ତ ସାଙ୍ଗମାନେ, ଆଜି ମୁଇଁ ଆସି ଯାଇଛେ କୁଷ୍ଟାପଡ଼ାକେ, ସମ୍ବଲପୁର କୁଷ୍ଟାପଡ଼ାକେ। ଆର୍ ଆଜି ମୁଇଁ କାହାର ଘରେ ଅଛେ ଆପଣମାନେ ଦେଖବେ। ସମ୍ବଲପୁର ସବୁଠାନୁ ବଡ଼ ସମ୍ବଲପୁର ଶାଢ଼ୀ ହୋଲସେଲର ଆଜ୍ଞାକର ଘରେ ଅଛେ। ନାନୀ, ଜୁହାର। ଆଚ୍ଛା ନାନୀ, ଆଜି ଆମେ କେତେ ରେଞ୍ଜର କଲେକ୍ସନ ମାନେ ଦେଖାମା? ଆଜି 700 ନୁ ନେଇକିନା ଆମର୍ ନେ ଅଛେ 6500 ତକ୍। ଆର୍ ଯେନ୍ ହେଟା କହୁଥିଲେ, ମତେ ଫୋନ କରି କହିଥିଲେ ଯେ ସେ 200-300 ଶାଢ଼ୀ ବାଲା ଯେ? ସେ କଟନ ଶାଢ଼ୀ ବି ଅଛେ ଆମର୍ ନୁ। ଅଛେ ନାଇଁ? ହଁ। ଠିକ୍, ଠିକ୍ ହେ। ତ ସବୁଥିରୁ ପହେଲା କଲେକ୍ସନ ଦେଖୁନ୍, ଇଟା କାଣା ଯେ? ଇଟା ସମ୍ବଲପୁରୀ ଶାଢ଼ୀ। ଇଟା ସମ୍ବଲପୁରୀ ଶାଢ଼ୀ ନାଇଁ? ଇଟା 700 ଟଙ୍କିଆ ନାଇଁ? ହଁ। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, ଏଛିନ୍ ବିହାଘରିଆ ସିଜନ ଲାଗଲାନ, ଜୋରସୋର ମାର୍କେଟ ଧରଲାନ, ମାନେ ଶାଢ଼ୀ ମାନେ ବି ପୁରବାର ନାଇଁ ଘରକେ ଆସଲେ। ଇଟା ସବୁ ଗ୍ରାହକ ମାନେ ଏଛିନ୍ ଆସିକି ଯାଇଛନ୍। କଲର ଆସିଯିବା। ଇଟା ସବୁ କଲର ଆସିଛି ନାଇଁ? କେତେ, 10ଟା କଲର କାଇଁ ଅଛି? 10ଟା କଲର ଅଛେ, ଯେ ଗୁଟେ ମାଙ୍ଗଲେ ବି ଦେମୁ, ବଣ୍ଡଲ ମାଙ୍ଗଲେ ବି ଦେମୁ। 700 ଟଙ୍କା। ହଁ। ଚଲୋ, ଠିକ୍। ଦେଖୁନ୍, ତାରପରେ ଆମେ ଦେଖମା 1100 ଟଙ୍କିଆ କଲେକ୍ସନ। ଦେଖୁନ୍, ସବୁ ରେଞ୍ଜର ଗୁଟେ ଗୁଟେ ଦେଖା ହଉଛେ ଆପଣମାନଙ୍କୁ ଜଷ୍ଟ ଇନଫର୍ମ କରବାର୍ ଲାଗି। ଆପଣମାନେ ଯେତେ ଜଲଦି ହେବା ଆପଣମାନେ ଘରକେ ଭିଜିଟ କରୁନ୍। ଇଟା 1100 ଟଙ୍କିଆ କଲେକ୍ସନ ହେ। ତାର ବଡି ସାଇଡ୍ ଟିକେ ଦେଖିଦେବେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ ତ? ନାଇଁ। ନାଇଁ ଆସେ ନାଇଁ? 1100 ଟଙ୍କିଆ କଲେକ୍ସନ ହେ। ଆପଣମାନଙ୍କୁ ଶସ୍ତା ମହଙ୍ଗା ସବୁ କିଛି ଇ ଗୁଟେ ଘରୁ ହିଁ ମିଲିଯିବା। ଦେଖୁନ୍, ୱାଓ, ମଠା କଲର ଦେଖୁନ୍। ଇଟା କେତେ ପଡ଼ବା? ଇଟା ହେବା 1200। ଇଟା 1200 ନାଇଁ? ବହୁତ ବଢ଼ିଆ, ବହୁତ ବଢ଼ିଆ। ତ ସବୁ ରେଞ୍ଜର ଆମକୁ ଖଣେ ଖଣେ ଦେଖେଇଦେବେ। ଇଟା ପଡ଼ିଯିବା? 1200। ଇଟା ସବୁ 1200। ଏ ସବୁ 1200ରେ। ଦେଖୁନ୍, ଆସିଗଲା ଇଟା ବଣ୍ଡଲ ବାଟେ। ଦେଖୁନ୍, ଇଟା କେତେ ପଡ଼ବା? 1200। 1200। ତ ହେ ଭିତରୁ ଗୁଟେ ସାମ୍ପଲ ଆପଣଙ୍କୁ ଦେଖା ହଉଛେ। ଦେଖୁନ୍, ଇତାର କାମ ଆପଣମାନେ ଦେଖୁନ୍, 1200 ଟଙ୍କିଆ କଲେକ୍ସନ ହେ। ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ବି ଦେଖି ଦଉନ୍। ଦେଖୁନ୍, ହୋଲସେଲ ପ୍ରାଇସରେ, ପୁରା କଟ୍ ପ୍ରାଇସରେ ଦେଖୁନ୍, 1200 ଟଙ୍କା ଆପଣଙ୍କୁ ଇଟା ପଡ଼ିଯିବା। ଏଇଠି ବ୍ଲାଉଜ ପିସ୍ ଆଇସି? ନାଇଁ। ନାଇଁ ଆସେ। ତ ଦେଖୁନ୍, ଇଟା ଆର୍ ଗୁଟେ ଭେରାଇଟି ପଲେଇ ଆସଲା। ଇଟା ପଡ଼ବା ନାନୀ? 1500। 1500 ହୋଲସେଲ ପ୍ରାଇସରେ ଦେଖୁନ୍। ଇଟା ଯେତେ କଲର କହେବେ ଆପଣମାନଙ୍କୁ ମିଲିଯିବା। ଇଟା ପ୍ରିଣ୍ଟ। ଅରେଞ୍ଜ କଲର ଆସି। ହଁ। ଇଟା ଗ୍ରୀନ କଲର ଆସି। ହଁ, କେତେଟା କଲର ମିଲସି କି? ଇଟା ଛଅଟା କଲର। ଛଅଟା କଲର ନାଇଁ, 1500 ଟଙ୍କା। ଦେଖୁନ୍, ଇଟା ସୁପାରୀ ଧଡ଼ି ବାଲା ହେ, ମାଛ ଧଡ଼ି ବାଲା ଅଛେ ବେ ନାନୀ? ମାଛ ଧଡ଼ି ବାଲା ନାଇଁ। ନାଇଁ, ନାଇଁ, ନାଇଁ। ନାନୀ, ଇ ବଣ୍ଡଲଟା ପଡ଼ବା? 1600। 1600। ଇତି ବ୍ଲାଉଜ ପିସ୍ ଆଏବା? ହଁ। ତ ଦେଖେଇଦେବେ। ଦେଖୁନ୍, ଇଏ ଆପଣଙ୍କୁ ଖୋଲିକି ଦେଖେଇ ଦଉଛନ୍, ଇଟା କେତେଟା କଲର ଅଛେ? ଚାରଟା କଲର କି ତିନିଟା କଲର ଅଛେ? ଇଟାର ଆଉ ବହୁତ ସାରା କଲର। ଆହୁରି କଲର ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବାଲା ହେ। ଫାଇନାଲ କେତେ ବଲବା? କେତେ ପଡ଼ବା? 1600 ପଡ଼ବା। 1600 ପଡ଼ବା ନାଇଁ? ଦେଖୁନ୍, ଇଟା ବି ସୁପାରୀ ଧଡ଼ି ବାଲା ହେ। ଆର୍ ସେ କାମ ଅଛେ ଯେ ଏମ୍ବ୍ରଏଡରୀ ୱାର୍କ ହେଇଛେ। ଆର୍ ଏଥି ବ୍ଲାଉଜ ପିସ୍ ବି ଆଏବା। ଆଉ 1600 ଟଙ୍କା ପଡ଼ବା। ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ଦେଖୁନ୍, ଇଟା ପଡ଼ି ଜାନନି? 1800 ପଡ଼ବା। 1800 ଟଙ୍କିଆ ଭେରାଇଟି ମାନେ ଆପଣମାନେ ଦେଖୁନ୍। ସବୁ ଯୁଡ଼ା ଯୁଡ଼ା। ସବୁ ଯୁଡ଼ା ଯୁଡ଼ା ମିଲବା, ଯେତେ ଯୁଡ଼ି କହେବେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍। ୱାଓ, ଦେଖୁନ୍, ଇଟା ସବୁ ଗୁଟେ ରେଞ୍ଜ କି ଅଲଗା ଅଲଗା ଅଛେ? ଇ ସବୁ 1800। ଇଟା ସବୁ 1800 ଦେଖଉଛନ୍ ନି? ଯେନ୍ଟା ବି ପସନ୍ଦ କରବେ, ସ୍କ୍ରିନସଟରେ ଫଟୋ ଘିଚବେ, ଠିକ୍। ଆମନିକେ ସ୍କ୍ରିନସଟ ପଠେଇଦେଲେ, ପଠେଇଦେଲେ ଆମେ ତାର ଫୁଲ ଫଟୋ ଦେଇଦେମୁ। ଚଲୋ, ଠିକ୍, ଇଟା 1800। ଏନ୍ତାଟା ଖୁଲି ନାଇଁ ହୁଏ ନାଇଁ। ହଁ, ହଁ, ଇଟା ଖାଲି 1800 ଦେଖଉଛନ୍ ନି? ଦେଖୁନ୍, ଆହୁରି କଲେକ୍ସନ ଦେଖୁନ୍, ଇଟା ପଡ଼ବା? ଇ ସବୁ 1800। ଇଟା ସବୁ 1800 ନି? ଯେନ୍ଟା ଚଏସ୍ କରବେ। ଚଲୋ, ବହୁତ ବଢ଼ିଆ। ଦେଖୁନ୍, କେନ୍ ହିସାବେ ପୁରା ସଜେଇକିରି ଦେଖଉଛନ୍। 1800 ଟଙ୍କିଆ ଭେରାଇଟି ମାନେ ଆପଣମାନେ ଦେଖୁନ୍। ଦେଖୁନ୍, ଆର୍ କଲେକ୍ସନ ଦେଖୁନ୍, ଇଟା ବି 1800? ସବୁ 1800। ଇଟା ବି 1800। ଦେଖୁନ୍, 1800 ଟଙ୍କିଆର କେତେ କଲେକ୍ସନ ବାହାରୁଛେ ଦେଖୁନ୍, ତାର ତାର ଉପରେ, ତାର ତାର ଉପରେ ବାହାରୁଛେ। ଇଟା? ଗୁଟେ ଖୁଲିକିନା ଦେଖିବେ। ଚଲୋ, ଠିକ୍ ହେ, 1800 ଟଙ୍କିଆ ଗୁଟେ ଖୁଲିକି ଦେଖିଦେବେ ନାଇଁ? ଦେଖୁନ୍, ଇଥି କେନ୍ତା କାମ ହେଇଛେ, ତାର ବଡି ସାଇଡ୍ ଦେଖୁନ୍, ଆର୍ ଇଟା ମୁହଁ ସାଇଡ୍ ଦେଖୁନ୍, ଆଞ୍ଚଲ ସାଇଡ୍ ଦେଖୁନ୍। ପୁରା କେତେ ଲମ୍ବା ଚଉଡ଼ା ହେବା ଇଟା? ପୁରା 12। ପୁରା 12 ହେବା ନାଇଁ? ଇଟା ସବୁ 1800 ତ? ହଁ। ଠିକ୍। ଦେଖୁନ୍, ଆର୍ ଗୁଟେ କାଣା ନୂଆ ଭେରାଇଟି ମାନେ ଆଇଲାନ। ଇଟା ରେଞ୍ଜ ରଖିଛ ନାନୀ? 2100। 2100। ଦେଖୁନ୍, 2100 ଟଙ୍କିଆର ଭେରାଇଟି ମାନେ ଆପଣମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ, ଡିସପ୍ଲେରେ ଯେନ୍ ନମ୍ବର ଶୋ ହଉଛେ, ସେଥି ଅଚିନ୍ତା ଅନଲାଇନ୍ ଅର୍ଡର କରୁନ୍, ନା ହେଲେ ଘରକେ ଆସୁନ୍। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, 2100 ଟଙ୍କା, 2100 ଟଙ୍କିଆ। ଗୁଟେ ଆମକୁ ଫାଡ଼ିକି ଦେଖେଇଦେବେ, କେନ୍ତା କାମ ହେଇଛେ। ଦେଖୁନ୍, ହାତ ବୁନା ଶାଢ଼ୀ ଏ ଆଉ କଟନ ଶାଢ଼ୀ ଏ। ଦେଖୁନ୍, ଇତାର କାମ ଆପଣମାନେ ଦେଖୁନ୍, ଜାମୁ କଲରରେ ମୁହଁ ସାଇଡଟା ହେଇଛେ, ଆର୍ ତାର ବଡି ସାଇଡ ଦେଖିଦଉନ୍, ଇ ନୀଲି କଲର ଥି ହେଇଛେ। ଇଟା 2100 ନାଇଁ? 2100। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ତ ଦେଖୁନ୍, ଆର୍ ଗୁଟେ ନୂଆ ଥାପିଟା ଷ୍ଟାର୍ଟ ହେଇଗଲା। ଦେଖମା, ଇଥି କେନ୍ ରେଞ୍ଜର ଆଏବା ଆଉ କେନ୍ତା କଲେକ୍ସନ ମାନେ ଆଏବା। ଇଟା ପଡ଼ିଯିବା? 2300। 2300। ଦେଖୁନ୍, ସବୁ ରେଞ୍ଜର ଖୁଜବେ, ଆପଣମାନକୁ ମିଲିଯିବା। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, ଇଟା ଯେନ୍ ହାତେ ଧରିଛନ୍? 2300। ଇଟା ସବୁ 2300 ହେବା? ହଁ। ଦେଖୁନ୍, 2300 ଟଙ୍କିଆ ଭେରାଇଟି ମାନେ ଆପଣମାନେ ଦେଖୁନ୍, ସବୁ କିଛି ଆପଣଙ୍କୁ ଦେଖାବା ଗୁଟେ ଭିଡିଓରେ। ଦେଖୁନ୍, ଯାହା ନାନୀଙ୍କର ପାଖେ ଆଭେଲେବଲ୍ ଅଛେ, ସବୁ କିଛି ଦେଖା ହେବା। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଇଟା ସବୁ 2300 ନାଇଁ? ହଁ, ଇ ସବୁ 2300। ଦେଖୁନ୍, 2300 ଟଙ୍କିଆର କଲେକ୍ସନ ଦେଖୁନ୍, ସବୁ ଯୁଡ଼ା ଯୁଡ଼ା ଆସବା। ଏକ ଯୁଡ଼ି, 10 ଯୁଡ଼ି, 50 ଯୁଡ଼ି, 100 ଯୁଡ଼ି ଖୁଜଲେ ଆପଣଙ୍କୁ ମିଲିଯିବା। ଦେଖୁନ୍, ଥରେ ଇନର ପ୍ରାଇସ୍ କେନ୍ତା ଅଛେ ଆପଣମାନେ ଦେଖୁନ୍, ଇନେ ଆସିକିରି ଆର୍ ବାହାରକେ ଯାଇକିରି ଦେଖୁନ୍, ଆପଣମାନଙ୍କୁ ଜଣା ପଡ଼ିଯିବା। ଇଟା ସବୁ 2300 ନାଇଁ? ଇ ସବୁ 2300। ଗୁଟେ ଆମକୁ ଦେଖାବେ ତ, ଇଥି କେନ୍ତା କାମ ହେଇଛେ ଯେ, 2300 ଟଙ୍କିଆ କଲେକ୍ସନ ହେ। ଦେଖୁନ୍, 2300 ଟଙ୍କିଆର କଲେକ୍ସନ ଦେଖୁନ୍, ୱାଓ, ମଠା କଲର ଧଡ଼ି ମିଲୁଛେ, ଡାର୍କ କଫିରେ ତାର ବଡି ୱାର୍କ ମିଲୁଛେ, ମଠା କଲର ତାର ମୁହଁଟା ବି ହେଇଛେ। ଦେଖୁନ୍, କେନ୍ ହିସାବେ ସପ୍ଟା କାମ ହେଇଛେ, ଦେଖୁନ୍, କୁଠି ମଡେଲ ହେଇଛେ, ଖାଲି 2300 ପଡ଼ବା ଆପଣଙ୍କୁ। ଏ ସବୁ ଅଛନ୍ 2400ରେ। ଦେଖୁନ୍, 2400 ଟଙ୍କିଆ କଲେକ୍ସନ ଷ୍ଟାର୍ଟ ହେଇଗଲା। ଦେଖୁନ୍, ଗୁଟେ ଗୁଟେ ଶାଢ଼ୀ ତ ଖୁଲି ଖୁଲି ଦେଖେଇ ନାଇଁ ହୁଏ। ଆପଣମାନେ ଦେଖୁନ୍, ଯୁଡ଼ା ଯୁଡ଼ା ସବୁ କିଛି ଆଏବା। ଯେନ୍ଟା ଭଲ୍ ଲାଗୁଛେ ଖାଲି ନାନୀକୁ ମେସେଜ କରୁନ୍, ଡିସପ୍ଲେ ଯେନ୍ ନମ୍ବର ଶୋ ହଉଛେ। ଦେଖୁନ୍, 2400 ଟଙ୍କିଆ କଲେକ୍ସନ, ନୋ ଠକା ଭଡ଼ା। ଦେଖୁନ୍, ସବୁ ଫିକ୍ସ ପ୍ରାଇସ୍, କଟ୍ ପ୍ରାଇସ୍, ନାନୀ କରି ପ୍ରିଣ୍ଟ କରିକି ଦେଇ ଦେଇଛନ୍। ଆଉ ଇ ରେଟ୍ରେ ଆପଣମାନଙ୍କୁ ମାର୍କେଟରେ ବି ନାଇଁ ମିଲେ କି କେନ୍ସି ଠାନକେ ବି ଯାଉନ୍ ନାଇଁ ମିଲେ। ନାନୀକର ଏଟା ପୁରା ହୋଲସେଲ ପ୍ରାଇସ୍ ହେ 2400 ଟଙ୍କା। ଦେଖୁନ୍, ଭେରାଇଟି ମାନେ ଯାହା ଅଛେ ସବୁ ଧାରକେ ଧାର ଲମେଇ ନଉଛନ୍। ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ଅଚିନ୍ତା ଆପଣମାନେ ଅର୍ଡର କରୁନ୍, ନାଇଁହେଲେ ଘରକେ ଆସୁନ୍। ଦେଖୁନ୍, ଲାଇଭ୍ ଭିଡ଼ିଓ ହିସାବେ ଆପଣଙ୍କୁ ଦେଖା ହଉଛେ। ଦେଖୁନ୍, ସମୟ ନାଇଁନ, ସମୟ ସରିଗଲେ ଗଲା, ତମକୁ ଆପଣମାନଙ୍କୁ ଆଉ ମିଲେ ବି ନାଇଁ। ସବୁ 2400। ଇଟା 2400 ନାଇଁ? ଗୁଟେ ଖୁଲିକିନା ଦେଖ। ଗୁଟେ ଖୁଲିକିରି ଦେଖେଇ ଦଉନ୍। ଆର୍ ବହୁତେ ଲୋକ୍ ଆସୁଛନ୍, ମାନେ ଭେରାଇଟି ମାନେ ସବୁବେଲେ ରହେବାର୍ ନାଇଁ। ନାଇଁ, କେତେ 2-3 ଦିନ ଭିତରେ ରହେସି କି ସରି ଯାଏସି? ଆମରଟା ଏଇ ରବିବାର ଭିତରେ ସରି ଯାଉଛି। ଇଏ ବାପ ରେ ବାପ, ମାନେ ବୁଧବାର ମାଲ ଆସୁଛେ, ହଁ। ରବିବାର ଦିନ ସରି ଯାଉଛି ପ୍ରାୟ। ଇ 3 ଦିନେ ଖତମ? ହଁ। ଦେଖୁନ୍, ଇଟା ସବୁ ଖତମ ହେଇଗଲେ ବି ଆମେ ଦେଇ ପାରମୁ। ଦେଇ ପାରବେ ତ? ଚଲୋ, ଠିକ୍। 2-3 ଦିନ ଡାକଲେ ଦେଇ ପାରମୁ। ଦେଇ ପାରବେ ନାଇଁ? ଦେଖୁନ୍, ଖାଲି 2400 ଟଙ୍କିଆ ହାତ ବୁନା ପିଓର କଟନ ସମ୍ବଲପୁରୀ ଶାଢ଼ୀ, କଟନ କାମ ଦେଖୁନ୍, ଲମ୍ବା ଚଉଡ଼ା ସବୁ କିଛି ଆଏ, ଅଚିନ୍ତା ରହୁନ୍। ତ ଦେଖୁନ୍, ଆର୍ ଗୁଟେ ନୂଆ ରେଞ୍ଜରେ ଆପଣଙ୍କୁ କଲେକ୍ସନ ମିଲବା। ଦେଖୁନ୍, ଇଟା ପଡ଼ିଯିବା 2600। 2600। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, ପୁରା ଲାଇଭ୍ ହିସାବେ ଆପଣମାନେ ଦେଖୁନ୍, ପୁରାପୁରି ସବୁ କିଛି ଶୋ କରା ହଉଛେ, ପ୍ରେଜେଣ୍ଟ କରା ହଉଛେ। ଦେଖୁନ୍, ରେଟ୍ ମାନେ ଡିସପ୍ଲେ କରା ହଉଛେ, କିଛି ବି ଲୁକା ଛୁପା ନାଇଁ। ଦେଖୁନ୍, ଇଟା ସବୁ 2600 ଟଙ୍କିଆ କଲେକ୍ସନ ହେ। ଦେଖି ପାରୁଛନ୍, ଯାହା ଅଛେ ସବୁ କିଛି ଆମେ ଗୁଟେ ଭିଡ଼ିଓରେ ଦେଖାମୁ। ଦେଖୁନ୍, ସପ୍ଟା ପର କଲେକ୍ସନ 2600 ଟଙ୍କାରେ। ଆର୍ ବି ଦେଖମା କଲେକ୍ସନ ମାନେ କାଣା ଅଛେ ଯେ। ଖୁଲିକିନା ଦେଖି। ଚଲୋ, ଠିକ୍ ହେ, ଗୁଟେ ଆମକୁ ଖୁଲିକି ଦେଖି ଦଉନ୍। ଯେନ୍ଟା ଭଲ୍ ଲାଗବା ଆପଣମାନଙ୍କୁ ଖାଲି ମେସେଜ କରୁନ୍, ହ୍ୱାଟ୍ସଆପ୍ ଥି ବି ମିଲିଯିବା, ଆଉ ତାର ରେଟ୍ ମାନେ ବି ସବୁ କ୍ଲିୟର ଆପଣଙ୍କୁ ନାନୀ ବତେଇ ବି ଦେବେ। ଦେଖୁନ୍, ରେଟ୍ ତ ବତା ହେଇଛେ, କିଛି ଅସୁବିଧା ନାଇଁ। ଦେଖୁନ୍, ଇତାର ବଡି ସାଇଡ୍ ଦେଖୁନ୍, ପଲ୍ଲୁ ସାଇଡ୍ ବି ଦେଖିଦେଲେ, ଖାଲି 2600। ହାତ ବୁନା ପିଓର କଟନ ସମ୍ବଲପୁରୀ ଶାଢ଼ୀ, ଖାଲି 2600। ତ ଦେଖୁନ୍, ଇହାଦେ ଆର୍ ଗୁଟେ ନୂଆ କଲେକ୍ସନ ବାହାରଲା, ନୂଆ ରେଞ୍ଜରେ। ଇତାର ପ୍ରାଇସ୍ ରଖିଛନ୍? 2700। 2700। ଚଲୋ, ଠିକ୍ ହେ, ଆମେ ଏ ଭିତରୁ ଦେଖମା, ଗୁଟେ ଫାଡ଼ିକିରି ଦେଖମା କେନ୍ତା ୱାର୍କ ହେଇଛେ। ଦେଖୁନ୍, 2800 ଟଙ୍କିଆ କଲେକ୍ସନ ଆପଣଙ୍କୁ ଟେରା, 2800 ନା? 2700। 2700? ହଁ। 2700 ତ? ଚଲୋ, ଠିକ୍ ହେ। ଆପଣମାନଙ୍କୁ ଇଥି ଟେରାକୋଟା କାମ ମିଲବା। ଦେଖୁନ୍, ମୁହଁ ସାଇଡ୍ ତ ଦେଖିନେଲେ, ବଡି ସାଇଡ୍ ବି ଦେଖିଦେବେ। ଦେଖୁନ୍, କାମ ଦେଖୁନ୍, ଆପଣଙ୍କୁ ସିଙ୍ଗଲ କଟନ ଧଡ଼ି କାମ ମିଲବା ମାତ୍ର 2700 ଟଙ୍କା। କଲର ବି ମେହେନ୍ଦି କଲର ଆଉଛେ, ଆଉ କଫି କଲର, ମାଟିଆ କଲର ବି ଆଉଛେ। ସବୁ କଲର ମିଲିଯିବା ନାଇଁ? ଦେଖୁନ୍, ଏଛେନ୍ ସରି ଯାଇଛେ, ଆପଣମାନେ ଡିମାଣ୍ଡ କରୁନ୍, ପହଞ୍ଚି ଯିବା 2ରୁ 3 ଦିନ ଭିତରେ। ତ ଇହାଦେ 2800 ଟଙ୍କିଆ କଲେକ୍ସନ ଷ୍ଟାର୍ଟ ହେଲା। ଦେଖୁନ୍, ସବୁ ଯୁଡ଼ା ଯୁଡ଼ା ମିଲବା। ଦେଖୁନ୍, ଆପଣମାନଙ୍କୁ ଆଉ କେନ୍ସି ଠାନେ ଖୁଜବାକେ ନାଇଁ ପଡ଼େ। ଗୁଟେ ଛାତ ତଲେ ଆପଣମାନଙ୍କୁ ପୁରା 700ରୁ ନେଇକିରି 10,000 ତକ୍ ସବୁ କଲେକ୍ସନ ମିଲିଯିବା। ଖାଲି କଟନ ଉପରେ ଆପଣମାନଙ୍କୁ ଇନୁ ମିଲିଯିବା। ଦେଖୁନ୍, ଇଟା କଲେକ୍ସନ ଦେଖୁନ୍, 2800 ଟଙ୍କା। ତ ଇହାଦେ ଆମେ ଗୁଟେ ଖୁଲିକି ଦେଖିଦେମା କେନ୍ତା କାମ ହେଇଛେ। ଦେଖୁନ୍, ସପ୍ଟା ପର କଲେକ୍ସନ ଦେଖୁନ୍, ବହୁତ ବଢ଼ିଆ। ମୁହଁ ସାଇଡ୍ ଦେଖୁନ୍, ବଡି ସାଇଡ୍ ବି ଦେଖିଦଉନ୍, ବହୁତ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ହାଫ୍ ହାଫ୍ ହିସାବେ ହେଇଛେ, ଖାଲି 2800 ଟଙ୍କା। ଦେଖୁନ୍, ଆସିଗଲା ଇଟା ପେପର ଡିଜାଇନ, ଇଟା 2900ରେ ଆପଣମାନଙ୍କୁ ମିଲବା। ପୁରା ପାଖୁ ଦେଖୁନ୍ ଭେରାଇଟି ମାନେ। ତ ଗୁଟେ ଆମକୁ ଭିତରୁ ଖୁଲିକି ଦେଖିଦେବେ। ଦେଖୁନ୍, 2900 ଟଙ୍କିଆ କଲେକ୍ସନ, ଥାନ ଡିଜାଇନ, ପେପର ଡିଜାଇନ, ସବୁ କିଛି ଆପଣମାନଙ୍କୁ ଏନେ ମିଲିଯିବା। ସପ୍ଟା ପର ସେଥି ମାନେ କାମ ହେଇଛେ। ଦେଖୁନ୍, ସପ୍ଟା ପର ଡିଜାଇନ ହେଇଛେ, ମୁହଁ ସାଇଡଟା, ବଡି ସାଇଡ ବି ସପ୍ଟା ପର ଡିଜାଇନ। ଦେଖୁନ୍, ପୁରାପୁରି ନ୍ୟୁ ପ୍ୟାଟର୍ନ ହେ, ବହୁତ ବଢ଼ିଆ। 2900 ନାନୀ? 29। ଇଥି ବ୍ଲାଉଜ ପିସ୍ ଆଇସି ଭେଲ? ନାଇଁ। ଇଥି ନାଇଁ ଆସେ, ନାଇଁ? ଦେଖୁନ୍, 3200 ଟଙ୍କିଆ କଲେକ୍ସନ ମାନେ। 3500ରେ ଆମେ ବିକୁଥିଲୁ, ଏଛେନ୍ କମି ଯାଇଛେ। 3500ରେ ବିକ୍ରି ହଉଥିଲା। ଆମର ଭିଡ଼ିଓ 35ରେ ଯାଉଥିଲା। 3500ରେ ଏଇଟା ବିକ୍ରି ହଉଥିଲା ଆଗରୁ, ଏବେ 3200ରେ ବିକ୍ରି ହଉଛେ। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ସବୁ କଲେକ୍ସନ ଦେଖାବା। 3300। ଇଟା 3300 ପଡ଼ବା ନି? ସାତ ମୁହିଁ ହେ, 3300ରେ ମିଲବା। ଠିକ୍। ତ କେନ୍ ଗୁଟେ ଖୁଲିକି ଦେଖାମା ଭେଲ? ହଁ, ଖୁଲିକିନା ଗୁଟେ ଦେଖ। ଇଟା ଗୁଟେ ଖୁଲିକି ଦେଖେଇଦେମା ନାଇଁ, 3200 ବାଲା। ଦେଖୁନ୍, 3500 ଟଙ୍କାର ଶାଢ଼ୀ 3200ରେ ଆପଣମାନଙ୍କୁ ମିଲବା। ଦେଖୁନ୍, କଲେକ୍ସନ୍ ଆପଣମାନେ ଦେଖୁନ୍, ବିଲେଇ ଡିଜାଇନ, ଟେରାକୋଟା ଡିଜାଇନ, ଘର ଡିଜାଇନ। ଦେଖୁନ୍, ବହୁତ ଜୋରସୋର ଚାଲିଛେ ଇ କଲେକ୍ସନ୍। ଇଟା ପ୍ଲେନ୍ ଧଡ଼ିରେ ଆପଣଙ୍କୁ ମିଲୁଛେ। ଇ ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ ନା? ହଁ। ଠିକ୍। ତ ଇଟା 3200 ପଡ଼ବା, 3500 ଟଙ୍କିଆ ଶାଢ଼ୀ 3200। ତ ଇ ସାତ ମୁହିଁ କେ ବି ଆମେ ଖୁଲିକି ଦେମା, ଦେଖିଦେମା। 32 ଥିଲା, ଏଛେନ୍ 3300 ହେଇଯାଇଛେ। ଦେଖୁନ୍। 100 ଟଙ୍କା ବଢ଼ି ଯାଇଛେ। 3200 ଥିଲା, ଏଟା 3300 ହେଇଯାଇଛେ ନାଇଁ? ହଁ, ମାନେ ପୁରା ସାତଟା କଲର ଆଏବା, ସାତଟା କଲର ଆଏବା। ମାନେ ଏତ୍କି ଡିମାଣ୍ଡ ହେଇ ବସୁଛେ, ମାନେ କହେଲେ ମୁସ୍କିଲ ଏ। ଦେଖୁନ୍, ସାତଟା କଲର ଆପଣଙ୍କୁ ଇଥି ମିଲିଯିବା। ଇଥି ବ୍ଲାଉଜ ପିସ୍ ଆଏସି ବେଲେ ଇଥି? ହଁ, ବ୍ଲାଉଜ ପିସ୍ ଆଏବା। ଇଥି ଆଏସି ନାଇଁ? ହଁ। ଧଡ଼ିର କାମ ଦେଖୁନ୍, 3300 ପଡ଼ବା, ମାତ୍ର 100 ଟଙ୍କା ବଢ଼ିଛେ ଗଲା ଥରନୁ। ତ ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ୍ ଦେଖୁନ୍, ଇତାର ରେଞ୍ଜ ରଖିଛେ ନାନୀ? 3500। 3500 ଟଙ୍କିଆ କଲେକ୍ସନ୍ ମାନେ ଦେଖୁନ୍। ଇଥି ସବୁଥି ବ୍ଲାଉଜ ପିସ୍ ଆପଣମାନଙ୍କୁ ମିଲବା। ଇଟା ସବୁ ଥାନ୍ ଡିଜାଇନ ଉପରେ ଅଛେ। ଠିକ୍। ଏଟା ଗୁଟେ ଖୁଲିକିନା। ତ ଇଟା ଆମକୁ ନାନୀ କରି ଖୁଲିକିରି ଦେଖାବେ। ଦେଖୁନ୍, ଆପଣଙ୍କୁ ଥାନ୍ ଡିଜାଇନ ମିଲୁଛେ, ବହୁତ ବଢ଼ିଆ ସେ ଗ୍ରେ କଲର ଟାଇପର ଫୁଲ ବଡି ୱାର୍କ ହେଇଛେ, ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ଫେର୍ ଏଥି ଆସବା, ଦେହ ସାରା ଆପଣଙ୍କୁ ଟେରାକୋଟା ୱାର୍କ ମିଲୁଛେ। ଦେଖୁନ୍, ପ୍ଲେନ୍ ଧଡ଼ିରେ ହେଇଛେ। ଦେଖୁନ୍, ଇଟା ଗୁଟେ କଲେକ୍ସନ୍ ଦେଖୁନ୍, ଇଟା 3800। ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଟାଇମ୍ ନାଇନ, ସମୟ ନାଇନ। ଦେଖୁନ୍, ଟାଇମ୍ ସରି ଆସଲାନ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ବି 3800 ନାଇଁ, 3800। କେନ୍ତା କାମ ହେଇଛେ ଟିକେ ଦେଖିଦେବେ ଆମକୁ। ବହୁତ ବଢ଼ିଆ କଲର ତ ଉପରୁ ଉପରୁ ଦେଖିଲେ ଭଲ୍ ଲାଗୁଛେ, ଡିଜାଇନଟା ଟିକେ ଭିତରୁ ଦେଖିଦେମା। ଆରେ ବାହ, ପ୍ଲେନ୍ ଧଡ଼ିରେ ଆପଣଙ୍କୁ ମିଲୁଛେ ଦେଖୁନ୍, ମାତ୍ର 3800 ବୋଇଲେ ନାଇଁ? 3800। 3800। ଆରେ ଭାଇ, ଦେଖୁନ୍ କେତେ ଚଉଡ଼ା ମୁହଁ ହେଇଛେ, ଆର୍ ବଡି ସାଇଡ୍ ଦେଖୁନ୍, ଖାଲି 3800। ବ୍ଲାଉଜ ପିସ୍ ଇଥି ଆଏବା? ବ୍ଲାଉଜ ପିସ୍ ବି ଆଏବା। ଆସିଯିବା। ଦେଖୁନ୍, କିଏ ମାନେ ବ୍ଲାଉଜ ପିସ୍ ଘିନବାର ଆଉ ଟେନସନ୍ ହିଁ ନାଇନ। ଦେଖୁନ୍, କେନ୍ତା କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍, ପ୍ଲେନ୍ ଧଡ଼ିରେ ଆପଣଙ୍କୁ ମିଲୁଛେ। ତ ଦେଖୁନ୍, ବମକେଇ ଡିଜାଇନ ଦେଖୁନ୍, ଇତାର ରେଞ୍ଜ ରଖିଛନ୍? ଏଟା 3200 ପଡ଼ବା, ଏଟା 2800 ପଡ଼ବା, ଏଟା 3000, ସବୁ ଅଲଗା ଅଲଗା। ଅଲଗା ଅଲଗା ଅଛେ ନାଇଁ? ବମକେଇ ବେଲେ ସେ ମଝିରେ କୁଚ ପଡ଼ସି, ହେଟା କେ? ନାଇଁ, ନାଇଁ। ଆଉ ବମକେଇ ବେଲେ କାଣା? ବମକେଇ ଶାଢ଼ୀ ଏଇଟା। ଆଚ୍ଛା, ବମକେଇ କହେସନ୍ କେ? ହଁ। ଚଲୋ, ଠିକ୍ ହେ। ଆଚ୍ଛା, ଇ ସବୁ ଅଲଗା ଅଲଗା ରେଞ୍ଜ ଅଛେ ନାଇଁ? ହଁ, ପୁରା ଅଲଗା ଅଲଗା। ଅଲଗା ଅଲଗା ଅଛେ। ଦେଖୁନ୍, ବମକେଇ ଡିଜାଇନର ଶାଢ଼ୀ ଦେଖୁନ୍। ଇଟା ବିହାଘରିଆ ଲାଗି ବହୁତ ମାନେ ଜୋରସୋର ଡିମାଣ୍ଡ ଅଛି। ମାଗିଲେ ତ ଆମେ ଆଗ ନାଇଁ ରଖୁଥିଲୁ। ଆଚ୍ଛା, ଆଚ୍ଛା। ଏ ମାନେ ଡିମାଣ୍ଡ ହେଲା ବେଲେ ଆନିଛନ୍ ନାଇଁ? ହଁ। ଦେଖୁନ୍, ସପ୍ଟାପର କଲେକ୍ସନ୍ ଦେଖୁନ୍, ଇଟା ପଡ଼ିଯିବା? 3800। 3800। ଦେଖୁନ୍। ବ୍ଲାଉଜ ପିସ୍ ଅଛି। ଦେଖୁନ୍, ଇଟା ସବୁ ବ୍ଲାଉଜ ପିସ୍ ବାଲା ଦେଖୁନ୍, 3800। ଦେଖୁନ୍, ଭେରାଇଟି ମାନେ ସବୁ ଆସୁଛେ। ଦେଖୁନ୍, ଓ ଭାଇ ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍। ଆର୍ ଗୁଟେ ଦେଖୁନ୍, ସପ୍ଟାପର କଲେକ୍ସନ୍। 3800। 3800। ତ ଇହାଦେ ଆମେ 4500 ଟଙ୍କାର କଲେକ୍ସନ୍ ମାନେ ଦେଖମା। ଦେଖୁନ୍, ଇଟା ସବୁ ଧଡ଼ି ସପ୍ଟା ହେ? ଖୁଲିକିନା ଦେଖା। ହଁ, ଖୁଲିକିରି ଦେଖାବେ। ପହିଲା କାଣା କାଣା ଭେରାଇଟି ଆସୁଛେ, ସବୁ ଦେଖେଇ ଦଉନ୍। 4500 ଟଙ୍କିଆର କଲେକ୍ସନ୍ ଭେରାଇଟି ମାନେ ଆପଣମାନେ ଦେଖୁନ୍। ଗୁଟେ ଖୁଲିକିରି ଦେଖା ହେବା, ଯେନ୍ଟା ଭଲ୍ ଲାଗ୍ବା, ଯେନ୍ କଲର୍ ଭଲ୍ ଲାଗ୍ବା, ଆପଣମାନେ ମେସେଜ୍ କରବେ। 4500 ଟଙ୍କିଆର କଲେକ୍ସନ୍ ଦେଖୁନ୍। ଏ ସବୁ ବଛା ବଛା କଲେକ୍ସନ୍ ହେ, ସବୁ ସପ୍ଟାପର ଉପରେ ନାଇଁ? ହଁ, ସବୁ। ଦେଖୁନ୍। ଯୁଡ଼ା କହିଲେ ବି ମିଲିଯିବା। ଯୁଡ଼ା କହିଲେ ବି ମିଲବା। 4500 ଟଙ୍କିଆର ଭେରାଇଟି ମାନେ ଆଏ। ଦେଖୁନ୍, ଆପଣମାନେ ଧୈର୍ଯ୍ୟ ଧରୁନ୍, ଆପଣମାନଙ୍କୁ ଇଟା 200 ଆଉ 300 ଟଙ୍କିଆର ସମ୍ବଲପୁରୀ ଶାଢ଼ୀ ମାନେ ବି ଦେଖାବା କଟନ୍ ଉପରେ। ଦେଖୁନ୍, ଇଟା ସବୁ 4500 ଟଙ୍କିଆର କଲେକ୍ସନ୍ ମାନେ ସବୁ ଆସୁଛେ। ଦେଖୁନ୍, ସପ୍ଟାପର ଉପରେ ଦେଖୁନ୍। ଇଟା 2900? 3500। 3500। ବହୁତ ବଢ଼ିଆ। ତ ଦେଖମା ଗୁଟେ ଖୁଲିକିରି। ଚଲୋ, ବହୁତ ବଢ଼ିଆ, ଗୁଟେ ଖୁଲିକିରି ଆମକୁ ଦେଖେଇ ଦଉନ୍। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍। ଆରେ ବାହ, ଦେଖୁନ୍, ବହୁତ ଡିମାଣ୍ଡିଂରେ ଚାଲିଛେ ଇ କଲେକ୍ସନ୍। ବାଟେ ଆଇଲା ଗଲା ବେଲେ ଦେଖୁଥିସି ମୁଇଁ, ନାନୀ, ବହେନ, ମା, ମାଉସୀ, ବାଇ ସମସ୍ତେ ପିନ୍ଧୁଥିସନ୍। ସମସ୍ତଙ୍କ ଫେଭରେଟ୍ କଲେକ୍ସନ୍ ହେଇଯାଇଛେ ଇଟା, ବହୁତ ଜୋରସୋର ଚାଲିଛେ। ମୁହଁ ସାଇଡ୍ ଦେଖିଲେ ମାନେ ବଡ଼ ମୁହଁ ହେଇଛେ। ବହୁତ ଚଲୁଛେ। ଦେଖୁନ୍, ଓ ଭାଇ, ନାନୀ, କେତେ ରେଟ୍ ପଡ଼ବା ଇଟା? ଏଟା 4500। 4500 ଫାଇନାଲ୍ ତ କାଟିକିରି? ହଁ। ଚଲୋ, ଠିକ୍। ତ ଦେଖୁନ୍, ବାଛି ବାଛି କଲେକ୍ସନ୍ ମାନେ ଥୁଆ ହେଇଛେ, ଆଉ ଇଥି ବି ସବୁ ସପ୍ଟା କଲେକ୍ସନ୍ ମାନେ ଅଛେ। ନାନୀ, ଇ ସବୁ ପଡ଼ିଯିବା ଆମକୁ? 5500, ଏଇ ଦୁଇଟା 5000। ଚଲୋ, ଠିକ୍ ହେ। ତ ହେ ଭିତରୁ ଗୁଟେ ଖୁଲି ଦେଖେଇଦେବେ, ଆଉ ଇ ରେଞ୍ଜର ଆମକୁ ଗୁଟେ ଖୁଲିକି ଦେଖେଇଦେବେ। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍, ତ ଇଟା ଆମକୁ ଫାଇନାଲ୍ ପଡ଼ିଯିବା? 5000 ଟଙ୍କା। ଖାଲି 5000। ଦେଖୁନ୍, ବହୁତ ସୁନ୍ଦର ଆପଣଙ୍କୁ ବକ୍ସ ଭିତରେ ସାନ ସପ୍ଟା କାମ ମିଲିଯିବା। ଦେଖୁନ୍, ମୁହଁ ସାଇଡ୍ ଦେଖୁନ୍ କେନ୍ତା ଲୁକ୍ ଆସୁଛେ, ଖାଲି 5000। ଆଉ କଟନ୍ ଧଡ଼ିରେ ଆପଣଙ୍କୁ କାମ ମିଲୁଛେ। ବଡି ସାଇଡ୍ ଦେଖୁନ୍ କେତେ ସୁନ୍ଦର ଲୁକ୍ସ ଆସୁଛେ, ଆପଣମାନେ ପୁରା ଭଲସେ ଦେଖୁନ୍। ଦେଖୁନ୍, ଇଟା ନାନୀ ଘରେ ରେଟ୍ ବତେଇଛନ୍ 5500। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଧଡ଼ି କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍, ଆପଣମାନଙ୍କୁ ସେ ବକ୍ସ ପ୍ୟାଟର୍ନ ୱାର୍କ ମିଲବା। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ବହୁତ ସୁନ୍ଦର ଲାଗୁଛେ ଲାଇଟ୍ କଲରରେ। ମୁହଁ ସାଇଡ୍ ଆପଣମାନେ ଦେଖିଲେ ଚଉଡ଼ା ମୁହଁ ଆଏ, ବଡ଼ ମୁହଁ ଆଏ। ଦେଖୁନ୍, ଇତାର ଫୁଲ୍ ବଡିର କାମ ଦେଖୁନ୍। ଫୁଲ୍ ଡିମାଣ୍ଡିଂ କଲେକ୍ସନ୍ ଆଏ। ନାନୀ, ଇ ଶାଢ଼ୀ କେତେ ପିସ୍ ଅଛେ? ଇ ଶାଢ଼ୀ ଗୁଟେ ପିସ୍ ଅଛେ। ମାତ୍ର ଗୁଟେ ପିସ୍? ପାଞ୍ଚ ପିସ୍ ଥିଲା, ହଁ। ସରି ଯାଇଛେ। ଦେଖୁନ୍, ଆର୍ ନୂଆ ଭେରାଇଟି ମାନେ ଆସଲାନ, ଜାନମା ନାନୀକନୁ ଇତାର ରେଞ୍ଜ କେତେ ରଖିଛନ୍ ଯେ। ଇ ସବୁ ଅଲଗା ଅଲଗା ରେଟ୍ ଅଛେ। ଅଲଗା ଅଲଗା ରେଟ୍ ଅଛେ ନି? ଏନ୍ତା ଫଟୋ। ଏନ୍ତା ମାନେ ହାତ ଦେଖେଇକିରି ବତେଇ ଦେବେ କେନ୍ଟା କେତେ ପଡ଼ବା ଯେ। ପହେଲା ଦେଖି ଦଉନ୍ ଭେରାଇଟି ମାନେ ଯେନ୍ଟା ଆସୁଛେ। ସବୁ ଅଲଗା ଅଲଗା ରେଟ୍। ଅଲଗା ଅଲଗା ରେଟ୍ ଅଛେ। ଯେନ୍ଟା ଫଟୋ ମାଗବେ, ହଁ, ସେଟା ଆମେ ରେଟ୍ କହେମା। ଆଚ୍ଛା, ଠିକ୍ ହେ। ସବୁ ରେଟ୍ ବତାଲା ବେଲେ ବି ଅସୁବିଧା ହେ, ଗୁଟେ ଗୁଟେ ରେଟ୍ ବତେଇକିରି ଦେଖାଲା ବେଲକେ। ଦେଖୁନ୍, ଇଟାର କେତେରୁ କେତେ ଭିତରେ ଆଏବା କି? ଇଟା 3500 ନେଇକିନା 4500 ତକ୍ ଅଛେ। ଏତ୍କି ଭିତରେ ଅଛେ ନି? ହଁ। ଠିକ୍। ତ ଇହାଦେ ଆମକୁ ନାନୀ ଘରେ ବତାବେ, ମାନେ କେନ୍ତା କେନ୍ତା କାଣା ଅଛେ ଯେ? ଇଟା 4500 ଦୁଇଟା। ଇ ଦୁଇଟା 4500, ହଁ। ଇ ଦୁଇଟା 4000। 4000। ଇଟା 3500। 3500। ଇଟା 4800। 4800। ହଁ। ହଁ। ଇଟା 4500 ଇ ଦୁଇଟା। ଇ ଦୁଇଟା 4500। ଇଟା 4200। 4200। ଇ ଦୁଇଟା 3700। 3700। ନାନୀ, ଇଟା ଦେଖେଇଦେବେ, ବିହାଘରିଆ ଲାଗି ଏଛେନ୍ ହଲ୍ଦିଟା ବହୁତ ଜୋରସୋର ଚାଲୁଛେ, ବହୁତ ଡିମାଣ୍ଡ ହଉଛେ ଇ ହଲ୍ଦି ଉପରେ। ଦେଖୁନ୍, ବିହାଘରିଆ ତ ଇଟା ହଲ୍ଦି କଲର୍ ଲାଗ୍ସି ହିଁ ଲାଗ୍ସି। ଦେଖୁନ୍, ପଟା ମଡେଲ ହେଇଛେ। ଦେଖୁନ୍, କେନ୍ ହିସାବେ ଲୁକ୍ସ ଆସୁଛେ। ଆପଣମାନେ ତାର ମୁହଁ ସାଇଡ୍ ଦେଖୁନ୍, ଆପଣଙ୍କୁ କୁଠି ମଇଦେ ଗୁଟେ ଫୁଲ୍ ଡିଜାଇନ ମିଲବା। ବଡି ସାଇଡ୍ ଦେଖେଇ ଦଉଛେ। ତ ନାନୀ, କିଲୋ ହିସାବେ କହେବେ ଆମକୁ, ଇଟା ବିହାଘରିଆ ଲାଗି କେତେ ଟଙ୍କା ପଡ଼ିଯିବା ଇଟା? ଇଟା 4000। ଖାଲି 4000? ନାନୀ, ଇଟା କେଁ ଚୂଡ଼ା ଧଡ଼ି କେଁ ଇଟା? ଇ ସବୁ ଚୂଡ଼ା ଧଡ଼ି ହେ। ଆହା। ଚୂଡ଼ା ଧଡ଼ି ରେଟ୍ କମିଛେ କି ବଢ଼ିଛେ? ନାଇଁ, ଏଇ ରେଟ୍ ଅଛେ। ତ କେତେ ପଡ଼ିଯିବା ଇଟା? ଇଟା 5500, ଇଟା 5000। 5500? 5000 ବି ଏଥର ଚୂଡ଼ା ଧଡ଼ି ଆଇଛେ। ଆଇଛେ? 5000 ବି ଚୂଡ଼ା ଧଡ଼ି? ହଁ। ଆରେ ବାପ ରେ। ଆମରନୁ ବଡ଼ ଶାଢ଼ୀ ବହୁତ ସାରା ଅଛେ, ଏଛେନ୍ ତ ଦେଖେଇ ନାଇଁ ହୁଏ, ଭିଡିଓ ଲମ୍ବା ହେଇଯିବା। ଘରେ କଷ୍ଟମର ବି ଅଛନ୍। ମାନେ କଷ୍ଟମର ବି ଆସିଛନ୍, ମାନେ ଶାଢ଼ୀ ମାନେ ଦେଖେଇ ନେବାର। ଆର୍ ଦେଖୁନ୍, ଇଟା ଡବଲ ଧଡ଼ି ମାନେ ଶାଢ଼ୀ ମାନେ ଅଛେ। ଆଣ୍ଡ ଡବଲ ଧଡ଼ି ଶାଢ଼ୀ କେତେରୁ କେତେ ତକ୍ ଆସିଯିବା? ଡବଲ ଧଡ଼ି? ହଁ? 5000 ନୁ ନେଇକିନା 10,500 ତକ୍ ଅଛେ। 10,500 ତକ୍ ନାଇଁ? ଦେଖୁନ୍। ଗୁଟେ ଦେଖେଇ ଦଉଛେ। ଠିକ୍ ହେ। ଦୁଇ ଧଡ଼ି, ଚାର୍ ଧଡ଼ି, ପାଞ୍ଚ ଧଡ଼ି, 10 ଧଡ଼ି, ଯେତେ ଧଡ଼ି, ଆଠ ଧଡ଼ି, 10 ଧଡ଼ି ଖୋଜବେ ବି ତ ଆପଣମାନଙ୍କୁ ମିଲବା, ପୁରା 10,000 ତକ୍ ଅଛେ। ଦେଖୁନ୍। ଘରକେ ଆଇଲେ ସବୁ ଦେଖେଇ। ଆଚ୍ଛା, ତ ନାନୀ, ଇଟା ପଡ଼ିଯିବା ଆମକୁ? 7000। ଖାଲି 7000 ନାଇଁ? ଦେଖୁନ୍, ଆପଣମାନେ ଆସୁନ୍, ଆପଣମାନଙ୍କୁ ବଡ଼ ଶାଢ଼ୀ ମାନେ ଡବଲ ଧଡ଼ି ସବୁ କିଛି ମାନେ ମିଲିଯିବା, ଆଲମାରି ଥି ଅଛେ, ଟେନସନ୍ ନାଇଁନ। ଆଚ୍ଛା ନାନୀ, ସେ ଆମକୁ ସେ 200 ଆଉ 300 ଟଙ୍କା ଶାଢ଼ୀ ଟିକେ ଆମକୁ ଦେଖେଇଦେବେ। ଏଇଟା 200 ବାଲା ଡବା ବାଲା ଶାଢ଼ୀ। ଆଚ୍ଛା, ଗୁଟେ ଖୁଲିକି ଦେଖେଇଦେବେ ତ, ମାନେ ଖୁଲବେ ନା, ଖାଲି ଡବା ଖାଲି ଏନ୍ତା ଖୁଲିଦେବେ। ଏଇଟା ବ୍ୟବହାର ଦେବାର ଲାଗି ମାଗୁଛନ୍ ତ, ବେଲେ ଆମେ ଏଇଟା ରଖବାର। ଏଇଟା 200 ଟଙ୍କାରେ ନାଇଁ? ଏଇଟା ଘରକେ ଆଇଲେ ଦେଇ ପାରମୁ, ଅନଲାଇନରେ ଦେଇ ନାଇଁ ପାରୁ। ଘରକେ ଆଇଲେ ମିଲିଯିବା, ଅନଲାଇନରେ ନାଇଁ ହୁଏ? ଅନଲାଇନରେ ଦେଇ ନାଇଁ। ମାନେ ହେତାର କାଣା କାରଣ କାଣା? ହେତାର କାରଣ ଆମେ ଏଇଟା 10 ଟଙ୍କା ରଖିକିନା ବେପାର କରୁଛୁ। କାଣା କି ଆମର କଷ୍ଟମର ଫିରି ଯିବେ, କାଣା ହେଲା ଯେ ବାହାରୁ ନେବେ ବୋଲି ଆମେ ଏଇଟା ରଖବାର ପଡୁଛି। ଚଲୋ, ଠିକ୍ ହେ। ତ ଆପଣମାନେ ଆଉ ଆମେ ଏଇଟା ଅନଲାଇନରେ ଦେଇ ନାଇଁ ପାରୁ। ଚଲୋ, ଘରକେ ଆଇବେ ତ ହି। କାଏଁ ଯେ ଆମେ ଡେଲିଭରି ଚାର୍ଜ ଫ୍ରି କରିଛୁ। ହଁ। ହଁ। ଚଲୋ, ଠିକ୍ ହେ। ଆର୍ ଗୁଟେ ନାନୀ, ଇଟା ଘରକେ ଆଇଲେ ନେଇ ପାରବେ, ଆମେ ଅନଲାଇନରେ ପଠେଇ ନାଇଁ ପାରୁ। ଇଟା ଛପେଇ ହେ ନାଇଁ? ହଁ। ଦେଖୁନ୍। ଇଟା ପ୍ରିଣ୍ଟ ବାଲା। ପ୍ରିଣ୍ଟ ବାଲା, ଦେଖୁନ୍, ଇଟା ଉଲ୍ଟିଆ ହେଇଗଲେ, ସିଧା କରିଦେବେ। ଦେଖୁନ୍। ଇଟା ସିଧା ହେ। ଦେଖୁନ୍, ଇଟା ଛପେଇ ବାଲା ହେ। ଆର୍ ଇଟା କେତେ, 300 କି 350? ଇଟା 300। 300 ଟଙ୍କା ନାଇଁ? ଦେଖୁନ୍, ଆରେ ଭାଇ ଦେଖୁନ୍, ଗଦା ଗଦା ଦେଖୁନ୍, ଖାଲି 300 ଟଙ୍କା ଦେଖୁନ୍, ଭରିଛେ। ଆପଣମାନେ ଘରକେ ଆସୁନ୍, ଆପଣମାନଙ୍କୁ ସୁବିଧା ହେବା, ଯେତ୍କି କଲେକ୍ସନ୍ କହେବେ ଆପଣମାନେ ବାଛି ବାଛି ନେଇ ପାରବେ। ବ୍ୟବହାର ଦେବାର୍ ଲାଗି ଲୁଙ୍ଗି, ଗାମଛା, ଟାୱେଲ ଫାୱେଲ ଯାହା କହେବେ ସବୁ କିଛି ନାନୀକର ପାଖେ ଆଭେଲେବଲ୍ ଅଛେ, ଆପଣମାନେ ଭିଜିଟ୍ କରୁନ୍। ତ ଆଜି ମାଫ କରବେ, ଆଜି ମୁଇଁ ଶାଢ଼ୀ ମାନେ ଟିକେ ଭଲସେ ଦେଖେଇ ନାଇଁ ପାରଲି। ଦେଖୁନ୍ କେନ୍ ହିସାବେ ମାନେ କଣ୍ଡିସନ୍ ଅଛେ, ଆପଣମାନେ ଦେଖି ପାରୁଛନ୍। ଆର୍ ବହୁତ ଦୂରୁ ଦୂରୁ ଲୋକ୍ ବି ଆସିଛନ୍, ଗ୍ରାହକ ଆସିଛନ୍ ଶାଢ଼ୀ ଘିନବାର୍ ଲାଗି। ବେସ୍, ଇଥି ଲାଗି ବୋଲି ମୁଇଁ ଶାଢ଼ୀ ଭଲସେ ଦେଖେଇ ନାଇଁ ପାରଲି। ତ ମୁଇଁ ଭାବସି ଆଜିର ଛୋଟ ଭିଡିଓରେ ଏତ୍କି। ମୁଇଁ ଆଶା କରୁଛି ଆପଣଙ୍କୁ ଆଜିର ଭିଡିଓ ବହୁତ ଭଲ ଲାଗିଥିବା। ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପ୍ୟାରା ସା କମେଣ୍ଟ କରି ବତାବେ ଆପଣଙ୍କୁ ଆଜିର ଭିଡିଓ କେନ୍ତା ଲାଗଲା। ଓକେ ଫ୍ରେଣ୍ଡସ୍, ମୁଇଁ ରହେସି, ଫେର୍ ଆର୍ ଥରେ ଗୁଟେ ନୂଆ ଭିଡିଓରେ ଭେଟ ଘାଟ ହେବା। Bye bye.